ଗୌତମ ବୁଦ୍ଧ ହଉଛନ୍ ଗୁଟେ ମହାପୁରୁଷ, ବାବା ସାହେବ ବି ଗୁଟେ ମହାପୁରୁଷ। ତ ସମାଜକେ ଅନୁଶାସନ ଅନୁସାରେ ଚଲାବାର୍ ଲାଗି ଆମର ଗୁଟେ ନିୟମଟେ ହେସି। ଆର୍ ଆଗରୁ କୌଣସି ନିୟମ ବିବାହ ବଲବା ଜିନିଷ ନାଇଁ। ଏନ୍ତା ତାକର୍‌ଟି ଅଛେ, କିନ୍ତୁ ଆମର ସମାଜରେ ବିବାହ ବୋଲି ଗୁଟେ ଜିନିଷଟେ ଅଛେ। ଆଉ ସେ ବିବାହ ଅନୁସାରେ ପ୍ରଥମେ ଦେବ, ବ୍ରାହ୍ମଣ, ଅଗ୍ନିକେ ସାକ୍ଷୀ ରଖି ବିହା ହେସି। କିନ୍ତୁ ଆମର ସମାଜରେ କାଁ ହେସି, ମାନେ ଯଦି ଝିଅ ଦେଖି ଯିବେ, ତ ସମାଜର କିଛି ଲୋକ ବ୍ୟକ୍ତି ଯିବେ, ମାନେ ପହଲା ପଚରାବେ, ମା ବାପା ପଚରାବେ, ଝିଅଟା କେନ୍ତା ହେ, ଝିଅ ଘରେ ପୁଅଟା କେନ୍ତା ହେ, ଏନ୍ତା ତାର କ୍ୟାରେକ୍ଟର ଚରିତ୍ରକେ ସେମାନେ ଦେଖରେଖ କରବେ, ତାର ଇନକ୍ୱାରି କରବେ। ତାପରେ ଯାଇକିରି ହଁ, ଆମର୍ ପୁଅର୍ ଲାଗି ଇ ଝିଅଟା ଠିକ୍ ରହବା, ଆମର୍ ଝିଅର୍ ଲାଗି ଇ ପୁଅଟା ଠିକ୍ ରହବା। ଆଉ ତାପରେ ସେମାନେ ସାକ୍ଷୀ ରହବେ, ଯେନ୍ ନେଇକି ଯିବେ, ମାନେ ଛାଡ଼ି ନାଇଁ ଦେବାର୍ କଥା। ଏଟା ସବୁଦିନର୍ ଲାଗି, ଏଟା ଜୁଆ ଖେଲ୍ ନୁହେଁ ବିହାଟା, ବିହାଟା ଏଟା ସବୁଦିନର୍ ଲାଗି। ତ ସେଥିର୍ ଲାଗି ସେମାନେ କାଁ କରସନ୍ କି ସେ ପାଞ୍ଚ ଲୋକକେ ନେଇକି ସେନକି ଯିବେ ଆଉ ସେମାନେ ପାଞ୍ଚ ଲୋକ ନେଇ ସାକ୍ଷୀ ରଖି ବିହା। ଆଉ ହିନ୍ଦୁ ବିହାରେ କାଁ ଅଛି କି ଦେବ ବୋଇଲେ ସେ ଅତ୍ୟାଚାରୀ ଥିବା, ସାକ୍ଷୀ ରଖି, ହଉ ମୁଇଁ ଦେଇଦେଲି ଯ। ଆଉ ବ୍ରାହ୍ମଣ ବୋଇଲେ ତାକର ପୁରୋହିତ ଗୁଟେ ଲାଗ୍ସି, ଧାର୍ମିକ ବିଧି ସେଟା, ଯେ ପଇତା ଲଗେଇଥିବା ସେ। ଆଉ ଅଗ୍ନିକେ ସାକ୍ଷୀ ରଖି, ମାନେ ଆଜି ବିହା ହେଲା, ସେ ପୁଅଟା ସେ ଛାଡ଼ିଦେବା, ଫେର୍ ଆଉ ଗୁଟେ ବିହା ହେଇପାରବା, 100ଟା ବିହା ହେଇପାରେ ସେ, ଯେ ସମାଜର ସାକ୍ଷୀ ହିନ୍ଦୁରେ ନାଇଁ, କିନ୍ତୁ ଆମର ତ ପୁରା ସମାଜର ସାକ୍ଷୀ ଅଛି। ସମାଜକେ ସାକ୍ଷ୍ୟ ରଖିକରି ଉପସ୍ଥିତ ସମାଜ ଯେନ୍ତା ପରିବାରକେ ନେଇକରି ସେମାନେ କରସନ୍। ତ ବର୍ତ୍ତମାନ ଆମେ ବିବାହ କାର୍ଯ୍ୟ ଆଗକୁ ନେମା। ଆଉ ଏଟାକେ କହେସନ୍ ଆମେ ମଙ୍ଗଳ ପରିଣୟ। ଶୁଭ ଅଶୁଭ, ଶୁଭ ବିବାହ ନୁହେଁ, ଶୁଭ କି ଅଶୁଭ ନୁହେଁ। ଏଟା ଗୁଟେ ପୁଅ ଝିଅର ମଙ୍ଗଳ ଲାଗି ଆଉ ଗୁଟେ ପରିବାର ଗୁଟେ ପରିବାର ସହିତ ସମ୍ପର୍କ ସ୍ଥାପନ ହେବା। ତ ବର୍ତ୍ତମାନ ମୁଇଁ ତ ଆମର କେତେଟା ବିଧି ଅଛେ। ପହଲା ହଉଛେ ମାନେ ବର ଆଉ ବଧୂ ଯାଇକରି ଦୀପ ପ୍ରଜ୍ୱଳନ କରବେ ଆଉ ପଞ୍ଚାଙ୍ଗ ପ୍ରଣାମ କରବେ। ପଞ୍ଚାଙ୍ଗ ପ୍ରଣାମ ବୋଇଲେ ହଉଛେ ପାଞ୍ଚଟା ଅଙ୍ଗ ଲାଗବା। ଦେଖ। ଏଟା ଯୁଡ଼େ ଗୋଡ଼, ଯୁଡ଼େ ହାତ, ଏଟା ଯେନ୍ତା ଉପର କର। ବୁଦ୍ଧଂ ନମାମି, ଧମ୍ମଂ ନମାମି, ସଂଘଂ ନମାମି। ବର୍ତ୍ତମାନ ଚନ୍ଦନ ଜଳେଇ ସାରିଲା ପରେ ଫୁଲ ନାଇଁ ଆନି ନା? ଯେନ୍ ଫୁଲ ହଉଛେ ଆମେ। ସେ ଟଗର ଫୁଲ ହେଟା ଅଛି କିଛି? ଟଗର ଫୁଲ ଏଟା ନା? ହଁ, କିଆ ଫୁଲ ହେଲେ ଚଲବା।